ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେମାନେ ସବେ? ଆଶା କରୁଛେଁ କି ସମସ୍ତେ ଭଲ୍ ହେଇକରି ଥିବ। ତ ମୁଇଁ ବି ହେନ୍ତା ହିଁ ଠିକ୍ ଠାକ୍ ଅଛେଁ। ଆଉ ଆଜିର ଛୋଟିଆ ମୋର୍ ବ୍ଲଗ୍କେ ତମକୁ ମାନଙ୍କୁ ବହୁତ ସାରା ସ୍ୱାଗତ। ଯଦି ଭିଡ଼ିଓଟା ପସନ୍ଦ ଲାଗଲେ ପ୍ଲିଜ୍ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରିଦେବ। ତ ଚଲୁନ୍, ଭିଡ଼ିଓ କର୍ମା ଆଜି ଷ୍ଟାର୍ଟ। ଏଟା କିନି ପିଲୁ ସକାଲୁ ସକାଲୁ ତାର୍ ଟାସ୍କ ମାନେ ଥିଲା, ସେ ରାତିରେ ନାଇଁ କରିଥେଇ, ଜଲ୍ଦି ଶୁଇ ଦେଇଥିଲା। ତ ଇନ ତାର୍ ଟାସ୍କ କରୁଛେ ଦୁକାନେ ବସିକିନା, ସେ ତାର୍ ଟାସ୍କ କରି ନଉଛେ। ପିଲୁ ଲାଗି ମୁଇଁ ସବୁ ଖାନା ପିନା ସବୁ ବନେଇଦେଲିନ, ତାର୍ ଟିଫିନ୍ ପତର୍ ହିଆଡ଼େ ରେଡ଼ି କରି ସାରଲିନ। ଆଉ ତାହାକେ ରେଡ଼ି କରିଦେସି, ଆ ରେଡ଼ି ହେବୁ, ଆ ରେଡ଼ି ହେବୁ ବୋଲି କେତେବେଲୁ ତାହାକେ ଡାକୁଥିଲି, ସେ ଆସୁ ହିଁ ନାଇଁ ଥାଇ। ଟିକେ ଅଟକ ମା, ଟିକେ ଅଟକ ମା, ଖାଲି ତାର୍ ସେ କଥା ହିଁ ଥିସି କି ଟିକେ ଅଟକ, ପରେ ଟିକେ ମୁଇଁ ରେଡ଼ି ହେବି। ହେନ୍ତା କହି କହି କରି ପୁରା କେତେ 10-15 ମିନିଟ୍ ତ ହେତି ଏକା ଟାଇମ୍ ସେ କରିଦେଲା। ଆଉ ଏବେ ତାକେ ଜବରଦସ୍ତି ମୁଇଁ ଗଲି ଆଉ ଆନଲି ଆଉ ରେଡ଼ି କରଉଛେଁ। ରେଡ଼ି କରାଲା ବେଲେ ବି ସେ ସବୁବେଲେ ଇଆଡ଼େ ସିଆଡ଼େ ଦେଖିକିନା ତାର୍ କାମ୍ ଫୁରସତ୍ ହିଁ ନାଇଁ ଥାଏ। ଯାଏସିନ ମୁଇଁ, ହେନ୍ତା ଏକା ଯାଏସିନ, ଯାଏସିନ ମୁଇଁ କରୁଥିସି ଆଉ ବିତ୍ବିତା କରୁଥିସି। ପାଉଡ଼ର୍ ଟିକେ ଲଗେଇଦେଲେ ବି ତାହାକେ ପଲେଇ ଯାଉଥିସି। ତାହାକେ ବାର୍ ବାର୍ ମୁଇଁ ଘିଚି ଘିଚି ଆନୁଥିସି ଆଉ ତାହାକେ ରେଡ଼ି କରସି ଯେ ବହୁତ ହି ଟାଇମ୍ ଲାଗିଯାଏସି, 15-20 ମିନିଟ୍। ପିଲୁକେ ରେଡ଼ି ରୁଡ଼ା କରିଦେଲି ଆରୁ ସାଇଡ଼୍ରେ ସେ ତାକେ ବାହାରେ ବସେଇ ଦେଇଛେଁ କି ଗାଡ଼ି ଆସିଲେ ତୁଇ ଯିବୁ କହିକରି। ମୁଇଁ ଯାଏସିଁ ଘର୍ ଆଡ଼େ, ଟିକେ ସଫାସୁଫି କରିଦେମି ଭାବଲି ଆଉ ଆସିଲି। ଆଉ ଏଇନା ସବୁ ବେଡ଼୍ରେ ପୁରା ଅବସ୍ଥା କରିଦେଇଥିସି। ଛୁଆମାନେ ତ ଜାନିଛନ୍ କେତେ ଖୁଚ୍ ଖୁଚ୍ ଥିସନ୍ ଯେ ଛୁଆ ତ ପୁରା ସବୁଆଡ଼େ ନା ପିଲୋ କଭର୍ କେ କେତେବେଲେ ବି ନାଇଁ ରଖେ, ତକିଆର୍ ଖୋଲ୍ରେ କେତେବେଲେ ବି ନାଇଁ ଥାଏ। ତକିଆରେ ଖୋଲ୍ ସବୁବେଲେ ହର୍ ଟାଇମ୍ ନା ଥାଏ, ବାର୍ ବାର୍ ମତେ ଖୋଲ୍ ଚଢ଼ାବାକେ ପଡ଼୍ସି। ଆଉ ସବୁ ପୁରା ଇଆଡ଼େ ସିଆଡ଼େ ହେଇଯାଇଥିଲାନ, ତ ମୁଇଁ ତାକେ ସବୁ ସଜଡ଼େଇ ଦେଇଥିଲି। ଆଉ ମୋର୍ ପାଖେ ନା ଦୁଇଟା ସେମ୍ ବେଡ଼ସିଟ୍ ଅଛି, ସେମ୍ଟା ନ। ଏଇଟା ମୁଇଁ ଗୁଟେ ଥରେ ଆସିଥିଲାନ ମୋର୍ ପାଖେ, ବୋଧେ କି ଗିଫ୍ଟ ଦେଇଥିଲେ କି କାଣା ଆସିଥିଲା, ଦୁଇଟା ଆସିଥିଲା ସେମ୍ଟା ନ। ତ ଏଇନ ମୁଇଁ ସବୁଆଡ଼େ ଖୋଲ୍ ଚେଞ୍ଜ କରିଦେନି ବେଡ଼ସିଟ୍ ଫେଡ଼ସିଟ୍ ଆଉ ଟିକେ ସଫାସୁଫି କରିଦେନି। ଆଉ ଦେଖି ଯାଏସିଁ ପିଲୁକେ, ସେ ବି ଗଲା କି କେନ୍ତା କଲା ଏ, ଯୋଉ ଦେଖମା। ପିଲୁ ସ୍କୁଲ୍ ନି ଯିବାର୍ ତାଲି ଇନ ମୋବାଇଲ୍ ଦେଖୁଛେ, ଗାଡ଼ି ନି ଆସବାର୍ ତାଲି ତ ହେଥିର୍ ଲାଗି ନି ଯିବାର୍ ସେ। ଇନ ମୁଇଁ ପିଆଲ୍ ଛତି ରାନ୍ଧବାର୍ ଲାଗି ମସଲା ବାଟୁଛେଁ। ମସଲା ଟିକେ ଏନ୍ତା ବାଟୁଛେଁ, ବାର୍ ବାର୍ ତାହାକେ ଦେଖବାକେ ପଡୁଛେ ଆରୁ ସଲକାବାକେ ପଡୁଛେ। ଟିକେ ଏନ୍ତା ମସଲା ଅଛେ ତ ତାହାକେ ଭଲସେ ପିସି ହିଁ ନାଇଁ ହେବାର୍, ଟିକେ ଜଷ୍ଟ ମସଲା ଅଛେ। ତଲେ ବସିକିନା ବାଟି ତ ମୁଇଁ ନାଇଁ ପାରେ ସିଲ୍ରେ। ତ ଇନ ହେଇଗଲା ମୋର୍ ମସଲା। ମସଲା ବାଟି ବୁଟା କରି ଆନଲି, ଆଉ ଇନ ମସଲାକେ ଟିକେ ଭାଜି ନଉଛେଁ। ଭଲ୍ କରି ମସଲା ନାଇଁ ଭାଜିଲେ ବିଲକୁଲ୍ ହି ତୁନ୍ ଭଲ୍ ଲାଗେନି, ଆଉ ଛତି ତୁନ୍ ତ ସ୍ପେଶାଲି ଭଲ୍ ନାଇଁ ଲାଗେ। ଛତି ତୁନ୍କେ ଟିକେ ଭଲ୍ସେ ରାନ୍ଧବାକେ ପଡ଼୍ସି। ତ ଇନ ମୁଇଁ ମସଲା ବାଟି କରି ଯେନ୍ଟା ଆନିଥିଲି, ଏଟା ଭାଜିଦେଲି ଆଉ ହଲ୍ଦି ଟିକେ ଦେଇ ଦଉଛେଁ, ମିର୍ଚା କଲର୍ ଗୁଣ୍ଡ ଟିକେ ଦେଇଦେମି, ଗରମ ମସଲା ଟିକେ ଦେଇଦେଲି ଆଉ ତାଥି ନୁନ୍ ଦେଇକିନା ତାହାକେ ଭଲ୍ସେ ପୁରା ଶୁଖା ହେଇଗଲା ତେ ମସଲା। ତ ଆଉ ଟିକେ ପାଏନ୍ ଦେଇକିନା ତାହାକେ ଭଲ୍ସେ ମିକ୍ସ କରିକିନା ଭାଜି। ଏବେ ମୁଇଁ ଛତି ତୁନ୍ ହେନ ବସେଇଦେଲିନ, ଆଉ ଛତି ତୁନ୍ କେନ୍ତା ହେଇଛେ ଯେ ଯୋଉ ଦେଖମା, ଛତି କେତେ ଦୂର ଗଲା, ହେଲା କି ନାଇଁ ଯେ, ଚଲ ଦେଖମା। ଆଉ ବି କାଣା କର୍ମା ଯେ ଦେଖମା। ବାକି ତୁନ୍ ଶାଗ୍ ତ ହେଇଗଲାନ, ବାକି ଛତିଟା ବନୁଛେ, ତ ଦେଖିଦଉଁ ଛତି କେନ୍ତା ହଉଛେ ଯେ। ଛତିଟା ବହୁତ ସୁନ୍ଦର ହେଇଛେ, ବାକି ଆଉ ଟିକେ ହେବା ତାହେଲେ, ନି ହେବା ତାହେଲେ ଏଇଟା। ଆଉ ଟିକେ ଢାକିଦେମା ଏତାକେ। ଏନ ବର୍ତନ କେତେଟା, ବୋଇଲେ ମସଲା ମସଲି ବାଟଲାଟା ମାନେ ବର୍ତନ ମାନେ ରହିଯାଇଛେ, ମେସିନ୍ ସଫା କରିଦେମି। ବର୍ତନକେ ମୁଇଁ ସଫା କରି କରି ଘରେ ରଖିଦେଲି। ଆଉ ଏଇଟା ଘରକେ ବି ଟିକେ ସଫା କରିଦେସିଁ ନା, ଝାଡ଼ୁ ଝୁଡ଼ା କରିଦେସିଁ। ସଫା କଲେ ଭଲ୍ ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ। ଆଉ ଆମର୍ ଘର୍ ନା ଛୋଟ୍ ଛୋଟ୍ ଅଛେ କ୍ୱାର୍ଟର୍ ମାନେ, ତ ସାମାନ୍ ଲାଗି ଘର୍ ହିଁ ପେକ୍ ହେଇଯାଇଥିସି ନ, ଜାଗା କମ୍ ଅଛେ, ଘର୍ ଛୋଟ୍ ଛୋଟ୍ ଅଛେ, ଛୋଟ୍ ଘର୍ ତ ହେଥିର୍ ଲାଗି ଜାଗା ସର୍ଟ ପଡ଼୍ସି ଆମକୁ, ବାକି ଚଲବା। 3-4 ଦିନ୍ ବର୍ଷା ହେଇଥିଲା ତ ଆମେ ବାରିଆଡ଼େ ବିଲକୁଲ୍ ବି ଆସିନିଥି। ବର୍ଷା ଛାଡ଼ୁନଥିଲେ, କାଣା କେ କେନ୍ ଆଡ଼େ ବାହାରି ହେବା କହ ହେଲେ। ବିଲକୁଲ୍ ବି କେନ୍ ଆଡ଼େ ନାଇଁ ବାହାରୁଥିନୁ, ଆମେ ଘରେ ଏକା ଥିଲୁ। ତ ଆମେ ଭାବଲି କି ଆଜି ପାଗ ଟିକେ ଭଲ୍ ଅଛେ ତ ଚାଲ ଯିମା ବାରିଆଡ଼େ ଟିକେ ବୁଲି ଆଏମା, କାଣା କେନ୍ତା ଗଛ୍ ମାନେ ହେଇଛେ ଯେ। ସେମି ଗଛ୍ ମାନେ ଆମେ ଦେଇଥିନୁ ଯେନ୍ଟା କି ସେଟା ଦେଖ, ତାର୍ ଲହ ମାନେ ନା ତଲେ ତଲେ ସବୁ ଘିଞ୍ଚିରି ନ, ତାକେ ସବୁ ସଲକାଲୁ, ସଲକେ କହିଲି। ଆଉ ଇନ ଦେଖ, ସବୁଆଡ଼େ ମୁଇଁ ଗଛ୍ ଟିକେ ଟିକେ ଦେଇଛେଁ ଇନ। ଇଆଡ଼େ ଯେତେ ବି ଜିନିଷ୍ କରାହେଇଛେ ସବୁ କିଛି ବି ନି ହେବାର୍, ସବୁ ନା ପୁରା କାଣା ହେଇଛେ ଦେଖ, ଏନ୍ତା ହେଇଛେ। ଇନ ରୁଗଡ଼ି ଅଛେ କି ନି, ହେଥିର୍ ଲାଗି ଏନ୍ତା ହେଇଯାଇଛେ ଇଟା। ପାଚି ପାଚି ଗଲା, ଏନ୍ତା ହେଇଛେ ଗଛ୍ ମାନେ। ଇ ସାଇଡ୍‌ରେ ନି ହେବାର୍, ବିଲକୁଲ୍ ବି ନି ହେଇ। ଯେତେ ବି ଦେଇଥିନି ଗଛ୍ ମାନେ ହେବା ବୋଲିକିନା, ତ ଇଆଡ଼େ ଗୁଟେ ବି ନି ହେଇ। ଆଉ ଇ ସାଇଡ୍‌ରେ ହେଇଛେ। ଇଆଡ଼େ ବହୁତ ସୁନ୍ଦର ହେଇଛେ ଏଇଟା। ସବୁ ମସ୍ତ ହେଇଛେ। ଏନ ପୁରା ବଢ଼ିଆ ହେଇଛେ ଏନ। ଇଆଡ଼େ। ଏନେ ଦେଖୁନ୍, ମାଖନ୍ ଗଛ୍ ଗୁଟେ କେଡ଼େ ହେଲାନ ଆମର୍। ଦେଖୁନ୍, ଛିଟିଆ କାମ୍ ଗୁଟେ କର୍ ଲାଗି ବେଲ୍‌କେ ଲାବାର୍ ପଡୁଥିଲା। ସେମାନେ ଗୁଟେ କାମ୍ କରୁଥିଲେ ସିଆଡ଼େ, ଆଉ ମୁଇଁ ଇନ ବସି ବସି କାଣା କରମି ଭାବଲି, ଆଉ କିନି ବେଲ୍ ଟିକେ କେଲେଇ ଦେସି, ହେଲେ କାମ୍ ଗୁଟେ ହେଲେ ହେଇଯାଉ କହିକିନା ମୁଇଁ ଇନ କାମ୍ ଟିକେ କରିଦଉଥିଲି, ବେଲ୍‌କେ ଆନିକିନା ଇନ କେଲେଇ ଦଉଥିଲି। ଗୋଟେ ଘରର୍ କାମ୍ ମାନେ ହେନ୍ତା ହି ଟିକେ ଟିକେ ରହିଯାଇଥିଲା। ତ ଟିକେ ନ ଜଷ୍ଟ ଗୁଟେ ଜାଗାରେ ପଲସ୍ତର୍ କରବାର୍ ଅଛେ, ତ ଦୁଇ ବସ୍ତା ଏନ୍ତା ବେଲ୍ କେଲାଟା ଦରକାର୍। ତ ମୁଇଁ ଭାବିଲି କି କାଣା କରମି, ଏମାନେ କାଣା କରୁଥିଲେ ସିଆଡ଼େ, କାମଟେ କରୁଥିଲେ, ତ ମୁଇଁ ଇନ କାଁ କରମି ବୋଲିକିନା ଏଟା ହେଇଗଲାନ। ଆଗରୁ କେଲେଇଥିଲି ନା ଥରେ ଦୁଇଥର, ଆଉ ଦିଟା ଏନ୍ତା କେଲାବାର୍ ଥିଲା ତ କେଲେଇଦେଲି। ଆଉ ସବୁକେ ବସ୍ତାଥି ଭରିକିନା ରଖିଦଉଛେଁ। ବର୍ଷା ଆସ୍ଲେ ନା ସବୁ ଖରାପ୍ ହେଇଯିବା, ହେଥିର୍ ଲାଗି ବର୍ଷାରେ ମୁଇଁ ଏନ ସବୁକେ ଭରି ଭୁରା ଦେସି ଭାବଲି ଆଉ ଭରି ଭୁରା ଦଉଛେଁ। ସୋ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତେ ନ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍ କରବ, ସେୟାର କରବ ଆଉ ସବସ୍କ୍ରାଇବ୍ କରିଦେବ। ନେକ୍ସଟ ଭିଡ଼ିଓରେ ଦେଖା ହେମା। Bye bye.